ହ୍ୟାଲୋ ଫ୍ରେଣ୍ଡସ୍, ନମସ୍ତେ। ଆଉ ଆପଣମାନେ କେନ୍ତା ଅଛନ୍? କମେଣ୍ଟ କରି କରି ବତାମେ। ଆମେ ତ ଠିକ୍ ଅଛୁଁ। ଆଉ ଦେଖନ୍, ଇଟା ହେଲା ନାଇକେ ମୁଇଁ ବହୁତ ଦିନ ହେଲା ନାଇକେ, ବେଶୀ ଦିନ ହେଲା ନା ନାଇକେ ଭିଡ଼ିଓ ବନେଇଥିଲି, ମାତ୍ର ସେୟାର ନାଇଁ କରିପାରୁଥିଲି। ଏବେ ନାଇକେ, ଇଟା ନାଇକେ ଯେତେବେଳେ ଇଣ୍ଟରନାଲ୍ ଏକ୍ଜାମ୍ ହଉଥିଲା ନାଇକେ, ସେତେବେଲର୍ ଇଣ୍ଟରନାଲ୍ ନାଇକେ ଆମର୍ 9, 9:30 ଆଡ଼କେ ହେଇଯାଉଥିଲା ନା। ଆଉ ଏବେ ଆମର୍ ସେମିଷ୍ଟାର ହଉଛେ, ଫାର୍ଷ୍ଟ ସେମିଷ୍ଟାର। ତ ସେଟା ନାଇକେ ଆମେ ଯାଉଛୁ ନାଇକେ, 11 ବଜେ ବସ୍ ନେ ଯାଏସୁଁ ଆମେ। ତ ସେନ ନାଇକେ ଆମର୍ 2 ବଜେ ଏକ୍ଜାମ୍ ହେସି, ତ 1:30 ଭିତରେ ନାଇକେ ଆମକେ ନାଇକେ ଭିତରକେ ଏଲାଉ କରସନ୍, ଆମେ ଯାଏସୁଁ କ୍ଲାସ୍ ରୁମ୍କେ। ଆଉ ଦେଖନ୍, ଇଟା ହେଲା ବେଶୀ ଦିନ ହେଲା ନା। ଭଗବାନଙ୍କର୍ ଠାରୁ ନାଇକେ ଆଜି ଷ୍ଟାର୍ଟ କର୍ମା ଆମର୍ ଭ୍ଲଗ୍। ଭବାନୀପାଟଣା ଯିବାର ରାସ୍ତା ନାଇକେ ଆପଣମାନକେ ନାଇକେ ସବୁ ନାଇକେ ପାହାଡ଼ର ସୌନ୍ଦର୍ଯ୍ୟ ଦିସ୍ବା, ଆଉ ଗଛ୍ ଲତା ସବୁ ଅଛି ନାଇକେ, ବହୁତ ସୁନ୍ଦର ଲାଗ୍ସି। ଆଉ ଜାରିଂ ଜଙ୍ଗଲ ବି ବେଶୀ ନାଇକେ, ବେଶୀ ଗଛ୍ ମାନେ ଅଛେ, ଫିର୍ ନାଇକେ ସେନ ପାହାଡ଼ ବହୁତ ସୁନ୍ଦର ଲାଗ୍ସି। ଆମେ ସେ ସବୁ ଦେଖି ଦେଖି ଏନ୍ଜୟ କରି କରି ଯାଏସୁଁ। ଆଉ ଇନ ଦେଖନ୍, ଇଟା ହେଉଛନ୍ ମୋର୍ ସାଙ୍ଗ ଅଙ୍କିତା। ତ ଅଙ୍କିତା ଆର୍ ମୁଇଁ ନାଇକେ 10th ବେଲେ ନାଇକେ ସାଙ୍ଗେ ପଢୁଥିନୁ ଗୋଟେ ସ୍କୁଲ୍ ନେ, ଆଉ ବେଶୀ ସାଙ୍ଗ ହଉଥିନୁ ନା, ପୁରା ବେଷ୍ଟ ଫ୍ରେଣ୍ଡ ପରା ରହୁଥିନୁ ଆମେ। ଆଉ ଇହାଦେ ନାଇକେ ଫିର୍ ସେ ନାଇକେ ସାଙ୍ଗ ହେମୁ ନା PG ନେ, ଆଉ ସାଙ୍ଗେ ନାଇକେ ସେ ପଢୁଛନ୍, ମୋର୍ ସାଙ୍ଗେ ହିଁ ପଢୁଛନ୍ ନା, ବେଲେ ତାଙ୍କର୍ ଗୋଟେ ଅଲଗା, ତାଙ୍କର୍ ହେଲା ଜିଓଗ୍ରାଫି ଅନର୍ସ ଆଉ ମୋର୍ ଇକୋନୋମିକ୍ସ ଅନର୍ସ। ତ ଇଟା ଦେଖନ୍, ଆମର୍ ଏକ୍ଜାମ୍ ସରିଗଲାନ, ଆର୍ ଏବେ ନାଇକେ ଇଟା ଅଟୋ ପକଡ଼ି କରି, ମାନେ ଅଟୋ ଧରଲୁ ଆର୍ ଇଟା ଚାଲନୁ ହେଲା। ଇନ ଦେଖନ୍ ମା'ଙ୍କର୍ ମନ୍ଦିର୍, ଜୟ ମା ମାଣିକେଶ୍ୱରୀ। ଦେଖନ୍ ମା'ଙ୍କର୍ ଦର୍ଶନ, ମାନେ ଗଲା ବେଲେ, ଆସ୍ଲା ବେଲେ ନାଇକେ ମା'ଙ୍କର୍ ଦର୍ଶନ ହିଁ ହେଇଯାଏସି, ବହୁତ ଖୁସି ଲାଗ୍ସି। ଆଉ ଇନ ଦେଖନ୍, ଇନ ପହଞ୍ଚି ଗଲୁ ନା ଆମେ। ଆରୁ ଇହାଦେ ଆମେ ନାଇକେ ଇଟା ନାଇକେ ଭୋକ୍ ଲାଗଲା କି ନାଇକେ ଆମେ ଇଟା ଦୋସା ଘିନୁଥିନୁ। ଆଉ ଇନ ଦେଖନ୍, ଇନ ପୁରା ସନ୍ଧ୍ୟା ଟାଇମ୍ ହେଇଗଲା ନା, ତ ମିଲଲା ଏବେ। ଛୁଟି ହେଲା ଏକ୍ଜାମ୍, ଇଟା ଖାଉଛୁ ଏବେ ଆମେ। ପୁରା ସନ୍ଧ୍ୟା ହେଇଗଲାନ ବେଲେ ନାଇକେ ଇଟା ନାଇକେ ଆମର୍ ନାଇକେ ବସ୍ ନାଇକେ 5:40, 45 ଆଡ଼କେ ନାଇକେ ଛାଡ଼ସି ଭବାନୀପାଟଣାନୁ। ଆଉ ସନ୍ଧ୍ୟା ମାନକେ ନାଇକେ 6:30 ଆଡ଼କେ ସେମାନେ ନାଇକେ 6:30, 6:40 ହେସି ଆର୍ କେଁ ଟାଇମ୍, ସେ ଟାଇମ୍ ନେ ସେମାନେ ପହଞ୍ଚି ଯାଏସନ୍। ଆଉ ଇନ ଦେଖନ୍, ଇନ ମୁଇଁ କେତେ ଗୁଲଗୁଲା ଦିଶୁଛେଁ ରେ ବୁଆ। ଆଉ ଇଟା ଦେଖନ୍, ଇଟା ହେଲା ନୂଆ ଗାଡ଼ି ଗୁଟେ ଆସ୍ଛେ ପରା ଲାଗ୍ସି, ନୂଆ ବସ୍ ଗୁଟେ। ଆଉ ଦେଖନ୍, ଇଟା ପୁରା ବେଲୁନ୍ ସଜେଇଛନ୍। ଆଉ ଥଣ୍ଡା ମାସେ ତ ଜାଣିଛନ୍, ଟିକେ କି ନାଇକେ 5 ବାଜଲେ ହିଁ ଟିକେ କେତେ ବେଶୀ ଅନ୍ଧାର ଅନ୍ଧାର ପୁରା ଦିଶସି। ଆଉ ଇଟା ଦେଖୁଛନ୍, ଇଟା 5:40 ଆଡ଼କେ, 5:45 ଆଡ଼କେ ନାଇକେ ଇଟା ପୁରା ଅନ୍ଧାର ଅନ୍ଧାର ଦିଶୁଛେ ନା। ଆଉ ଚାଲନ୍ ଦେଖନ୍, ଆଉ ମୁଇଁ ନାଇକେ ପହଞ୍ଚିସି ଘରେ 7, ମାନେ ଜୁନାଗଡ଼କେ ପହଞ୍ଚିବାକେ 7 ବାଜସି, କେଁ କାଜି କି ଟ୍ରାଫିକ୍ ନେ ନାଇକେ ଗାଡ଼ି ରହିଯାଏସି ବହୁତ ଟାଇମ୍, ଯେନ୍ ଲାଗି କି ଲେଟ୍ ଏକା ହେଇଯାଏସି ଜାନଲ। ନାଇଁ ହେଲେ ନାଇକେ ଜଲ୍ଦି ପହଞ୍ଚି ଯାଇତି ହୁଁ ଜଲ୍ଦି, ମାତ୍ର କାଁ କରବ, ଟ୍ରାଫିକ୍ ଆମ ଜୁନାଗଡ଼େ ବି ବେଶୀ ହେସନ୍ ନା। ମେନ୍ ତ ନାଇକେ ଆମର୍ ଓରିଏଣ୍ଟ ଯେନ୍ ଫାର୍ଷ୍ଟ ନେ ଅଛେ ଆମର୍, ସେନ ବେଶୀ ଟ୍ରାଫିକ୍ ହେସନ୍। ଦେନ୍ ନାଇକେ ଇନ ନାଇକେ କଲମପୁର ଛକ୍, ସେନ ବି ବେଶୀ ଟ୍ରାଫିକ୍ ହେସନ୍, ସେନ ଗାଡ଼ି ରହିଯାଏସି। ଆଉ ଇଟା ଦେଖନ୍, ଇଟା ପୁରା ସନ୍ଧ୍ୟା ଟାଇମ୍ର ଦୃଶ୍ୟ ଦେଖିପାରୁଥିମେ। ଆଉ ଇନ ସନ୍ଧ୍ୟା ତାଙ୍କର୍ ମୋବାଇଲ୍ ଫ୍ଲାସ୍ ଲାଇଟ୍ ଅନ୍ କରିଥିନେ, ଆଉ ମଜା କରୁଛୁଁ ଏଟା। ଆଉ ଇଟା ଦେଖନ୍, ଇନ ନାଇକେ ଶଗଡ଼ା ବ୍ରିଜ୍ ଦେଖିପାରୁଥିମେ, କେତେ ଅନ୍ଧାର ଅନ୍ଧାର ପୁରା ଦିଶୁଛେ। ଆଉ ଇଟା ପହଞ୍ଚି ଗଲୁ ଜାରିଂ। ଆଉ ତାପରେ ଚାଲନ୍ ଦେଖନ୍। ଆଉ ଇନ ଦେଖନ୍, ଇନ ମା ବଞ୍ଜାରୀ ମା'ଙ୍କର୍ ମନ୍ଦିର୍, ଜୟ ମା ବଞ୍ଜାରୀ। ଆଉ ଇନ ଦେଖନ୍, ଇନ ସନ୍ଧ୍ୟା ଆଉ ସୁରେଖା ନାଇକେ ଚାଲନେ ଘର୍। ଆଉ ଦୁଇ ଜଣକେ ଅଙ୍କଲ୍ ଆନି ଆସନ୍, ତ ଦୁଇ ଜଣ ନାଇକେ ଅଙ୍କଲ୍ ସାଙ୍ଗେ ଯାଇସନ୍। ଫିର୍ ନାଇକେ ସୋନାଲିସା ଆଉ ମୁଇଁ କରି ନାଇକେ ଆସୁଁ ଜୁନାଗଡ଼। ଆଉ ସୋନାଲିସା ବି ନାଇକେ କଲମପୁର ଛକ୍ ନେ ନାଇକେ ଯାଇସନ୍। ଇନ ଦେଖନ୍, ଜୟ ଶ୍ରୀ ରାମ, ହନୁମାନ ମନ୍ଦିର୍ ଦେଖଲେ ଆପଣମାନେ। ଆଉ ଇନ ଦେଖନ୍, ଆମେ ଜୁନାଗଡ଼ ପହଞ୍ଚି ଗଲୁ। ଆଉ ସୋନାଲିସା ନାଇକେ ତାଙ୍କେ ବି ନାଇକେ ଅଙ୍କଲ୍ ଆନି ଆସନ୍, ତାପରେ ମୁଇଁ ନାଇକେ ନୂଆ ବସ୍ ଷ୍ଟାଣ୍ଡ ଆସଲେ ନାଇକେ ଦାଦା ଆନି ଆସନ୍, ତାପରେ ମୁଇଁ ଘରକେ ଆଏସି। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆପଣମାନକେ ଆଜି ଭ୍ଲଗ୍ କେନ୍ତା ଲାଗଲା, ଆପଣମାନେ କମେଣ୍ଟ କରି କରି ବତାମେ। ଆଉ କିଛି ଭ୍ଲଗ୍ ନି ବନାଲାର୍, ବସ୍ ନାଇକେ ଖାଲି ଦେଖେଇ ଦେଇଛେ ଆପଣମାନକେ, ରୋଡ଼ ହିଁ ଦେଖୁଥିମେ ନା, ଆର୍ କାଣା ଦେଖ। ଠିକ୍ ଅଛେ, ଆପଣମାନେ କମେଣ୍ଟ କରମେ। ଆଉ ଖରାପ୍ ଲାଗଲେ ବି ନାଇଁ କେଁ ନାଇଁ କରମେ ନା ହେଲା, କହି ଭଲ୍ ଲାଗଲା ବୋଲିକରି କହେମେ ହେଲା। ଠିକ୍ ଅଛି, thank you.